Hey guys, welcome my new vlog. ଆଜିର ଭ୍ଲଗ୍‌ଟା ପରେ ବହୁତ ଇଣ୍ଟରେଷ୍ଟିଂ ଆଉ ବହୁତ ଟିକେ ବହୁତ ଭଲ୍ ହେବା ଆଉ ବହୁତ ଖତରା ୟୁନିକ୍। ସମ୍ବଲପୁରରେ ଏନ୍ତା ଫାର୍ଷ୍ଟ ଟାଇମ୍ ବର୍ଷା ହେଇଛେ କି ପୁରା ଘରେ ଘରେ ପାନି ଢୁକିଛେ। ତ ଏଖେନ୍ ବି ସାଇଦ୍, ଏଖେନ୍ ବି ବର୍ଷା ହଉଛେ। ତ ଚାଲ ଚାଲ, ମୁଇଁ ତମକୁ ଦେଖଉଛେ ଆମର୍ ବ୍ରିଜ୍‌ରେ କେତେ ପାନି ହେଇଛେ ଆଉ ଆମର୍ କଲୋନୀରେ କେତେ ପାନି ହେଇଛେ। ତ ଗାଇସ୍, ଭିଡ଼ିଓରେ ବନି ରହ, ଆଉ ବହୁତ ମଜା ଲାଗ୍ବା, ଇଣ୍ଟରେଷ୍ଟିଂ ଭିଡ଼ିଓ ହେ ଆଉ ବହୁତ ଭଲ୍ ବି ଲାଗ୍ବା। ତ ଚାଲ ଆଗକେ ଯିମା। ତ ଏଇଟା ଆମର୍ ଘରର ଏଇଟା ହେ। ତ ଏଇଟା କିଛି ଆମର୍ ପୁଲିଆରେ ଏନ୍ତା ଅଛେ। ଆମର୍ ମେନ୍ ରାସ୍ତା ଆଡୁ ସେ ପୁରା ପାଏନ୍ ଆଉଛେ, ଦେଖିପାରୁଥିବ। ଆଉ ଗାଇସ୍, ମୁଇଁ ସତ୍ କହୁଛେ, ତ ବର୍ଷାରେ ଭିଜି ଭିଜି କରି ଭିଡ଼ିଓ ବନଉଛେ। ତ ଚାଲ ଗାଇସ୍, ଦେଖମା ଆଗକେ ଆମର୍ କଲୋନୀ ନେ ଯାଇକରି। ତ ଦେଖିପାରୁଥିବ ଘରେ ଘରେ ପାଏନ୍। ଏନ୍ତା ପହେଲା ଟାଇମ୍ ହେଇଛେ କି ସମ୍ବଲପୁର ନେ ପୁରା ବହୁତ ଜୋର ବର୍ଷା। ତ ଗାଇସ୍, ହଗରି ଗ୍ୟାଙ୍ଗ। ଘରେ ଘରେ ପାଏନ୍ ଢୁକି ଯାଇଛେ ପୁରା ବହୁତ ଜୋର। ପୁରା ଘର ତ ଦେଖିପାରୁଥିବ। ତ ଘରେ ଘରେ ପାଏନ୍। ଆଉ ଇଆଡ଼େ ଆମେ ଆଇଛୁ ଦେଖି। ତୋର ବାପା ନାଇଁ ନ ବେ? ତୋର ବାପା ନାଇଁ ନ ବେ? ଓ, ଥାଉ, ଥାଉ। କି ଓ ମାଗେ ପଛେ। ସାପର ମୌସୀ। ଆଉ ଅଫିସର ଆଜ୍ଞା କେନ୍ତା ଅଛନ୍? ଓ ଭାଇ, ଇଆଡ଼େ ଟିକେ କମ୍ ହେଲେ ଅଛେ ବେଲେ, ଇଟା ଘରଟା ପୁରାପୁରି ଡୁବି ଯାଇଛେ। ତ ଇଟା ଟିକେ ଢିପୁ ଏ ବୋଲିକରି ଇଆଡ଼େ ପାଏନ୍ ନାଇଁ ଆସି ନା, ତ ଇଆଡ଼େ ପୁରା ଘରେ ଘରେ ପାଏନ୍ ଢୁକି ଯାଇଛେ। ଏଟା बच्चे पार्टी को मैं पानी का मजा ले रहे हैं हम लोग ना। ବର୍ଷାର ମଜା ନଉଛୁଁ ଟିକେ ଗାଇସ୍, କାଁ କରବ ହେଲେ ତ। ମୁଇଁ ସକାଲୁ ସେ ଉଠଲି ତ ବହୁତ, ରାତି ତ ବହୁତ ଜୋର ବର୍ଷା ହେଇଛେ, ପୁରାପୁରି 2ରୁ ପୁରାପୁରି ବହୁତ ଜୋର କଣ୍ଟିନ୍ୟୁ ବର୍ଷା ହେଇଛେ। ତ ଚલો ମୁଇଁ ତମକୁ ଆଉ ଗୁଟେ ଗଲିର ଦେଖଉଛେ ମୁଇଁ ପାଏନ୍। ଇଆଡ଼େ ତ ପୁରାପୁରି କାର୍ ଡୁବି ଯାଇଛେ। ଇଆଡ଼େ ଦେଖିପାରୁଥିବ ଘରେ ଘରେ ପାଏନ୍। କାର୍ ତ ପୁରାପୁରି କାର୍ ଦେଖିପାରୁଥିବ, କାର୍ ପୁରାପୁରି ପାଏନ୍। ହେଲେ ବି କିନି ସେ ସାଇଡ଼୍ ଟିକେ ଢିପୁ ଅଛେ ବୋଲିକରି ଏନ୍ତା ହେଇଛେ ନା, ନାଇଁ ତ ଏଟା ଘର ଗୁରା ଡୁବି ଯାଏସି। ତ ଦେଖିପାରୁଥିବ ନଜାରା। ଗାଇସ୍, ଇନେ ଦେଖିପାରୁଥିବ ଏତେ ପାଏନ୍। ପୁଟଲକେ ଡାକ ବେ। ଦେଖ, ଘରେ ଘରେ ପାଏନ୍। ଘରେ ଦେଖ, ତ ପୁରା ସବୁ ଶୁଖି ଡୁବି ଯାଇଛେ ଘରେ। କୁକୁର କେ ଦେଖ, ଟିକେ ଭାଇରାଲ ହେ କୁକୁର ସାଲା। ଏ ଗାଡ଼ିର ତ ଦେଖି ପାରୁଥିବ ହାଲତ। ଗାଡ଼ିର ହାଲତ ଦେଖି ପାରୁଥିବ, ପୁରା ଏଇ ଯାକ ପାଏନ୍। ତମର ତ ଦେଖି ପାରୁଥିବ, ଇଆଡ଼େ ପ୍ୟାଣ୍ଟ ଭିଜି ଯିବା, ତାହେଲେ ଆମେ ଟେକି ଟେକି କରି ଯାଉଛୁ। हमारा बच्चे स्टाफ। ବେ, ଆରାମ ସେ ଆସ ବେ। ଇଆଡ଼େ ଦେଖିବ। ଇ ବୋଲେ ଗୁଟେ କୁକୁର ଅଛି ଯେ ଇ ଯେବେ ବି ଆଇଲେ ଇ ରାସ୍ତା ଆଡୁ ବହୁତ ଭୁକସି। ଯେ ଆଜକା ତ ନାଇଁ ବାହାରି ଲେଖା ଲାଗୁଛେ। ଆଉ ଏଟା ସିଧା ରୋଡ ଅଛି। ଛୁଆମାନକୁ ଦେଖ, ମୋର୍ ପଛେ ପଛେ ମୋର୍ ସୈନ୍ୟ ଦଳ ସବକୁ ମୁଇଁ ଲଗେଇ ଦେଇଛେଁ। ଟାଟା। ଆଉ ବହୁତ ପାଉରି ଘରେ ଘରେ ପାଏନ୍ ଢୁକି ଯାଇଛେ ଏଟା ପୁରା। ଆଉ ଆମର୍ ତ ଦେଖି ପାରୁଥିବ କେତେ ଯେ। ଚାଲ ବେ, ଚାଲ, ଦେଖିକରି ଚାଲ। ଯଦି ନାଲା ନୁଲି ଥିଲେ ତ ପୁରା ଢୁକଲୁ। ହଏ, ପାଖ ଘରେ ବହୁତ ପାନି। ଚାଲ, ମୁଇଁ ତମକୁ ପୁରା ଦେଖଉଛେଁ। ଆରେ, ଆରେ, ଆରେ। ଇ ଲୋକ। ବେ। ଏ ଦେଖ, କାଣା ଗୁଟେ ଚିଲ୍ଲଉଛେ ଛୁଆଟା। ଇଟା କତ ପର ସବୁ ଢୁକି ଯାଇଛେ। ଦେଖି ପାରୁଥିବ, ଏଟା କୁକୁର ବାହାର ବାଲା ଦେଖାଉଛେ। ବେ। ଦେଖି ପାରୁଥିବ ପାଏନ୍। ହଁ, ସିଆଡ଼ୁ ସେ ଅଛି, ସିଆଡ଼େ ବହୁତ ପାନି ଥିଲା। ଆଉ କିଛି ଏନ୍ତା ହି ସିନ୍ ଅଛେ ଗାଇସ୍, ଇ ଘରେ ଗୁଟେ ବହୁତ ପାନି ଢୁକି ଯାଇଛେ। ଏନ୍ତା। ଯାଉ, ଚାଲ, ମୁଇଁ ତମକୁ ନଉଛେ ଆମର୍ ପଡ଼ାରେ କେନ୍ତା ନଜାରା ହେଇଛେ ଯେ, ଚାଲ। ତ ଗାଇସ୍, ଆମର୍ ପଡ଼ା ଷ୍ଟ୍ରାଇକ୍ ହେଇଯାଇଛେ, ଯେହେତୁ ମୁନାର ଦୁକାନେ ଆମର୍ ଗଛ୍ ପଡ଼ି ଯାଇଛେ। ଆମର୍ ଗଛ୍ ନୁହେଁ, ଏତବାର ଗଛ୍ ସାଇଡ୍‌ର। ଆମର୍ ପଡ଼ା ଷ୍ଟ୍ରାଇକ୍, ଗଛ୍ ପଡ଼ିକରି। ମୁନା କେବେ ଆମକୁ ଫୁକଟ୍ ଚାଉମିନ୍ ନାଇଁ ଦିଏ, ହେଥିଲାଗି ଏନ୍ତା ହେଇଛେ ନା ଆଉ। ନା ବୁଟା ହେଲେ। ଫୁକଟ୍ ଚାଉମିନ୍ ଯେ ଦେସି, ତାର୍ ଗଛ୍ ନା ପଡ଼ସି। ଦେଖି ପାରୁଥିବ ଆମର୍ ପଡ଼ା ଷ୍ଟ୍ରାଇକ୍, ଆଉ ଏଟା ଆମର୍ ପଡ଼ା ଯିବା ରାସ୍ତା। ବଚ୍ଚେ ପାର୍ଟି ବି ହେଇଗଲେ ନା। ତ ଚାଲ, ମୁଇଁ ତମକୁ ଆଉ ଗୁଟେ ପଡ଼ା ଯାଉଛେଁ କି କେତେ ପାନି ଢୁକିଛେ ତମକୁ ଦେଖଉଛେଁ। ତବ ତକ୍ ଭିଡ଼ିଓ ଦେଖୁଥ। ବେ ଲାଇନ୍ ତାର ଥିବା ବେ। ଆର୍ ପଡ଼ା ଷ୍ଟ୍ରାଇକ୍। ଖାଲି ଡେଇଁ କରି ଯାଉଛେ। ଆଉ ଇଟା ରହେଲା पोड़ कहली ना, इटा रହେଲା रोड, रोड का नजारा कुछ ऐसा है। ଆବେ ଢୁକି ଗଲା। ତ ଆମର୍ ପଡ଼ାଟା ସିଆଡ଼େ ଅଛେ, ଆର ଫାଲେ। ଆମେ ରୋଡ଼ର ଇ କ୍ରସ୍ ହେଇଛୁଁ। ଆଉ ଆମର୍ ରୋଡ଼ର କିନି କ୍ରସ୍ ଆମର୍ ତଲ୍ ପଡ଼ା, ହେଲେ ସିଆଡ଼େ ଗୁଟେ ପଡ଼ାଟେ ଅଛେ। ତ ଚାଲ, ମୁଇଁ ତମକୁ ଦେଖଉଛେ ସେ ପଡ଼ାରେ କେତେ ପାନି ହେଇଛେ, ଆଉ ଘରେ ଘରେ କେତେ ପାନି ଯେ। ଉପର ଅଛେ, ଆଉ ଇଆଡ଼ଟା ଡାଉନ୍ ବୋଲେ ଭାବି ପାରୁଥିବ। ତ ଯାଉଛେ ଦେଖ ପାନି। ଘର ଦେଖିବ ତ ଡୁବି ଯାଇଛେ ସବୁ। ବୁଟି ଦାଦା, ଇଆଡ଼େ ଗୁଟେ ଅଲଗା ମାହୋଲ ଅଛେ। ବହୁତ ଅସୁବିଧା। ଆଉ କେନ୍ତା ତୁମର ପଡ଼ାରେ କେନ୍ତା ହାଲଚାଲ ଅଛେ, ଟିକେ କହିଦିଅ ଟିକେ ଆମର ଅଡ଼ିଏନ୍ସକେ। ହାଁ? ପୁରା ପଡ଼ା ବୁଡ଼ି ଯାଇଛେ, ଏଠି ନାଇଁ ଯ। ପୁରା ପଡ଼ା ବୁଡ଼ି ଯାଇଛେ ପରେ। ଆଉ ଇନ ଛୁଆମାନେ ଏନ୍ଜୟ ନଉଛନ୍ ପାନିର। ଆସ, ଆରାମ ସେ ଆସ ବେ, ଢୁକି ଯିବ ନା ତ। ରାସ୍ତା ଫାସ୍ତା ଇଆଡ଼େ ସବୁ ବୁଡ଼ି ଯାଇଛେ। ଅଲଗା ମଜା ଆଉଛେ। ରାତିର୍ 4 ବଜା ଉପରେ ବହୁତ ପାଏନ୍ ବର୍ଷିଛେ, ଯେହେତୁ ରାତି ବହୁତ ପାଏନ୍ ବର୍ଷିଛେ, ତ ଇଟା କିନି ତଲ୍ ପଡ଼ା ହେ, ହେଥିଲାଗି ବହୁତ ଡୁବସି। ଛୁଆମାନେ ଏନ୍ଜୟ ନଉଛନ୍ ଗାଇସ୍ ପାନିର। ଛୁଆମାନେ ଏନ୍ଜୟ। ସେଟା ତ ପଡ଼ା ହେଇ ବହୁତ ଜୋର ପାନି ବୁଲଉଛେ ଏଟା। କାର ଦେଖି ପାରୁଥିବ କେନ୍ତା ଡୁବି ଯାଇଛେ। ବେ, ଆରେ ଘରେ। ଘରେ ଥିଲେ ଜାନବୁ କେ, ଆ ଦେଖିଆ, ପାଏନ୍ ଦେଖିଆ। ବହୁତ ଜୋର ପାଏନ୍, ରାତିନୁ ବହୁତ ପାଏନ୍ ବର୍ଷିଛେ। ସମ୍ବଲପୁରରେ ଏନ୍ତା ହେଇଛେ କି ଫାର୍ଷ୍ଟ ଟାଇମ୍ ଘରେ ଘରେ ପାଏନ୍ ଢୁକି ଯାଇଛେ। ଦେଖୁ ତାହେଲେ ଆଗଦି ନଜାରା ଦେଖୁଛେ କେନ୍ତା ହଉଛେ। ତ ଇଟା ଗାଇସ୍ କେନାଲ ହେ। बारिश का मजा। ଆଉ ଟିକେ ଅଛେ ବୁଡ଼ି ଯିବା ବୋଧେ। ବହୁତ ଘରେ ଘରେ ପାଏନ୍। ନଜାରା। ଡ୍ରୋନ୍ ସଟ୍ ମାରଲେ ଭଲ ଲାଗ୍ବା। କେତେ ସ୍ପିଡ୍ ପାଏନ୍ ଦେଖ, ଆମକୁ ଭୁଲେଇ ନେଇ ଯାଉଛି। ବେ ତରା ତରା ଆସ ବେ, ମୋର୍ ପିଲେ ମାନେ। ଓ ଭାଇ, ଚଟପଟା ସବୁ ହେଇଯାଉଛି। ଇ କାର୍ ଟିକେ ସେଫ୍ଟିରେ ଅଛେ। ବେଟା କେ ଡାକ ବେ, ଡାକ। କେତେ ପାଏନ୍ ଦେଖିବ ଅଛି। ପାଏନ୍ ଦେଖ କେତେ ସ୍ପିଡ୍। ଯାଇ ନା ହେବା ପୁରା। ଆମର୍ ପଡ଼ାରେ କିନି ଟିକେ ହେଲେ ବି ତ ଟିକେ ଲାଇକ୍ ର ଅଛେ, ਪਰ ଇଟା ପୁରା ବହୁତ ଡୁବି ଯାଇଛେ। ଏଟା ଆମର୍ ଘର୍।